ହ୍ୟାଲୋ ହାଇ, ସମସ୍ତଙ୍କୁ ଜୁହାର। ମୁଇଁ ଆପଣମାନଙ୍କର ରାଧାଶ୍ରେଣୀ ଭଗତୀ। ଆଜି ବହୁତ ସୁନ୍ଦର କୃଷ୍ଣଙ୍କର ଗୀତଟେ ଗାଇମି, ଦୂତୀଙ୍କର ସିନ୍ ଟାଇମ୍‌ର ଗୀତଟେ। ଆଶା କରୁଛେଁ ଆପଣମାନଙ୍କୁ ଭଲ ଲାଗବା ବୋଲି। ଏ ମୁଇଁ କେଡ଼େ ଲାଡ଼େ ଗେଲେ ଡାକିଛେଁ, ଆସ ଗୋ ଦୂତୀ ସଜନୀ। ଏ ମୁଇଁ ତ ପାଗଲ ବଝା ହେଇଗଲିନ, ଯାଅ ଯେ ଦେବ ଘାୟାନୀ। ଆର୍ କେଡ଼େ ଲାଡ଼େ ଗେଲେ ଡାକିଛେଁ, ଆସ ଗୋ ଦୂତୀ ସଜନୀ। ମୁଇଁ ତ ପାଗଲ ବଝା ହେଇଗଲିନ, ଯାଅ ଯେ ଦେବ ଘାୟାନୀ। ରାଧାର ବିନା ଛିନା ଛିନା ଇ ଯମୁନା କୂଲ, ତାର୍ ଚେହେରା ନାଇଁ ଦେଖିଲେ ହେସି କଲବଲ। ରାଧାର ବିନା ଛିନା ଛିନା ଇ ଯମୁନା କୂଲ, ତାର୍ ଚେହେରା ନାଇଁ ଦେଖିଲେ ହେସି କଲବଲ। ରାଧା ଲାଗି ଛାଡ଼ି ଦେମି ଅରନ ପାନି ଗୋ ଦୂତୀ ସଜନୀ। ଏ ମୁଇଁ ତ ପାଗଲ ବଝା ହେଇଗଲିନ, ଯାଅ ଯେ ଦେବ ଘାୟାନୀ। ଚୁନି ବଗର୍ତ୍ତି ଲେଖିଛେ ମନକେ ଜାନି ଗୋ ଦୂତୀ ସଜନୀ। ହେ ମୁଇଁ ତ ପାଗଲ ବଝା ହେଇଗଲିନ, ଯାଅ ଯେ ଦେବ ଘାୟାନୀ। କେନ୍ତା ଲାଗଲା ଆପଣମାନେ କମେଣ୍ଟ ଦ୍ୱାରା ଜଣାବେ, ଆଉ ଯେନ୍ମାନେ ଫୁଲ୍ ଗୀତ ଯଦି ଖୋଜୁଛନ୍, କମେଣ୍ଟ ଜଣାଉନ୍, ମୁଇଁ ଫୁଲ୍ ଗୀତ ନେଇକରି ଆସ୍ମି ଆପଣମାନଙ୍କୁ। ଫେର୍ ଥରେ ମୋର୍ ତରଫରୁ ଜୁହାର।